ହ୍ୟାଲୋ ସାଙ୍ଗମାନେ, ନମସ୍କାର, ଜୁହାର। କେନ୍ତା ଅଛ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ ଥିବେ। ତ କହିଦେ ବାବୁ, ତୁଇ ବି ହାଏ କରିଦେ, ହାଏ କରିଦେ ଟିକେ, କହିଦେ। ତ ଆଜି ସକାଳୁ ସକାଳୁ ଏଇଟା ଭିଡ଼ିଓଟା ମୁଇଁ ଷ୍ଟାର୍ଟ କରିଦେଲିନ। ଆଉ ଇଟା ଦେଖ, ଶାଗ ଆନିଥିଲେ ତାର ବାପା। ଇଟା ହଉଛେ ଆମର ମାଖନ୍ ଶାଗ। ତ ଆଉ ଇଟା ହଉଛେ ଭାଜି ଶାଗ। ଭାଜି ଶାଗ ତିନି ବିଡ଼ା ଆନିଥିଲେ ବେଲେ ଦୁଇ ବିଡ଼ା ଇଟା ରାନ୍ଧବାର୍ ଲାଗି ବାଛି ସାଇଲିନ। ଆଉ ଇଟା ବିଡ଼େ ଅଧିକା ଜହ ହେଇଯିବା ବେଲେ ଏଟା ବିଡ଼େ ରଖିଦେଇଛେଁ। କାଣା ହେଟା? କାଣା ହେଟା ଧରିକିରି ଆଇଛ ବୋଲଛେଁ? କାଣା ହେଟା ଦେଖ। ତ ଦେଖୁନ୍ ସାଙ୍ଗମାନେ, ଇଟା ମୁଇଁ ସାରୁକୁ କିନି ସିଝାଇକି ରଖିଦେଇଥିଲି, ତରକାରୀ କରବି ବୋଲିକିନି କିନି। ସିଝାଇଥିଲି ତ ସିଝି ଯାଇଛେ ପୁରା, ଦେଖୁନ୍ ଭଲସେ ପୁରା ସିଝି ଯାଇଛେ ପୁରା। ଏଟା ଶାଗକୁ ଧୁଇ ସାଇଲିନ ବି। ଏଟା କାଟିଦେବି, ଏଟା ମାଖନ୍ ଦେଇକି ରାନ୍ଧିବି। ଆଉ ମାଖନ୍ ଶାଗ ବି ରାନ୍ଧିଦେବି। ଆଉ ଏଟା ଯେନ୍ ଆମର ସେପଟେ ରହିସନ୍ କିନି, ଏଟା ଆନି ଦେଇଛନ୍ ସେ ଓଉ, ଏଟା ଓଉ ଖଟା ବନାବି। ଏଟା ୟୁଟ୍ୟୁବରୁ ଦେଖିବି ଆଉ ରାନ୍ଧିବି। ମୁଇଁ ଏଟା ଫାର୍ଷ୍ଟ ଟାଇମ୍ ରାନ୍ଧିବି, କେବେ ନାଇଁ ରାନ୍ଧିଥାଇ। ତ ଏଇଟା ସେ ଗୁଟେ ଆନି ଦେଇଛନ୍ ରାନ୍ଧବ ବୋଲି। ତ ଏଇଟା ଓଉ ଖଟାଟା ବଢ଼ିଆ ଲାଗ୍ସି କିନି, ମୁଇଁ କଟକ ସାଇଡ଼୍ରେ ଖାଇଛେଁ, ବଢ଼ିଆ ଲାଗ୍ସି ପୁରା। ତ ବନାବି ଏଇଟା, ୟୁଟ୍ୟୁବରୁ ଦେଖିବି ଆଉ ଏଇଟା ବନାବି କେନ୍ତି କାଣା ବନାସନ୍ ଯେ। ତ ଏଇଟା ଗୋଟେ ସେମାନେ ଆନି ଦେଇଥିଲେ। ତ ଯାଇସି ମୁଇଁ ଆଗ ରାନ୍ଧିଦେବି ଶାଗକ। ଆୟାନ ଯେ ଆମର ଶୋଇ ପଡ଼ଲାନ, ସେ ଶୋଇ ପଡ଼ିଛେ। ଆର୍ ମାଖନ ଶାଗ ପୁରା ଝାଉଁଲି ଗଲାନ, ମାଖନ ଶାଗଟା ରାନ୍ଧିଦେବି। ଆଉ ଇ ଶାଗ ବିଡ଼ାଟା ରଖିଦେଇଥିସି ଫ୍ରିଜରେ ଯେ ଅଲଗା ଟାଇମ୍ରେ ରାନ୍ଧିବି। ଦିଟା ଜହ ହେଇଯିବା ନା, ଦୁଇ ଜଣ ଲୋକର ଜହ ହେଇଯିବା ଆମର। ଆଉ ଇଟା ନଡ଼ିଆ କିନି ଚାଛିକିରି ପୁରା ରଖିଛେଁ, ଇଟା ଆଜି ବନାବି ଲଡୁ ଯେ, ଇଟା ପଛେ ଫ୍ରି ଟାଇମ୍ରେ ବନାବି, ଆଗ ରାନ୍ଧି ରୁନ୍ଧା ସାରସି। ତ ଦେଖୁନ୍ ସାଙ୍ଗମାନେ, ଇଟା ଆମର୍ ସାରୁ ଝୁଲ ବି ହେଇଗଲାନ, ଆଉ ସେଟା ଭାଜି ଶାଗ, ଆଉ ଇଟା ବସେଇ ଯାଇଛନ୍ ଦେଖ ମାଖନ୍ ଶାଗ, ଇଟା ସିଝେଇ ଦେଇଛେଁ। ତାରପରେ ଇଟା କରଝିବି, କରଡି ମାଖନ ଦେଇକିରି ଇଟା। ସାରୁ ଝୁଲଟା ମତେ ଭଲ୍ ଲାଗ୍ସି, ହେଥିର୍ ମୁଇଁ ଝୁଲ ରଖିଛେଁ। ସାରୁ ଭଜା ବି ଭଲ୍ ଲାଗ୍ସି, ବେଶୀ ଝୁଲ ମତେ ଭଲ୍ ଲାଗ୍ସି। ଗରମ ଗରମ ଖାଇଲେ ତ ଆହୁରି ଟେଷ୍ଟ ଲାଗ୍ସି ପୁରା। ତ ଏଇଟା ମାଖନ ଶାଗଟା ଟିକେ ସିଝି ସାରିଲା ପରେ କିନି ଲେସୁନ ଲୁସାନ ଦେଇକି ଏଇଟା କରଝିବି, ତାପରେ ସଇଲା। ଆଉ ଓଉଟା କିନି ଆଜି ନାଇଁ କରା, ଆଜି ୟୁଟ୍ୟୁବରେ ଦେଖିବି ଭଲସେ, ଆଉ କାଲକି କରିବି ହେଟା ଖଟା। ଏନେ ମାଖନ ଶାଗ ପୁରା ଯେନ୍ ଆନିଥିଲେ ଘିନି କେତେ ନାଡ଼ ପୁରା। ଗାଁରେ ଯେ ଆମର କଅଁଲି କଅଁଲି ପତ୍ର ବାଛି ବାଛି ପୁରା ଆମର ମା ଆନସି ଯେ ରାନ୍ଧସୁନ୍, ବଢ଼ିଆ ଲାଗ୍ସି। ଏଇଟା ଯେ ଖାଲି ବଡ଼ ବଡ଼ ନାଡ଼ ଆକୁ ପୁରା ଦେଇଛେ, ଖାଲି ବିକୁଛନ୍ ପଇସା ଆର୍ କାଣା। କେଡ଼େ କେଡ଼େ ନାଡ଼ ମାନ ଦେଖ, ତଥାପି ବି ବଡ଼ ବଡ଼ ନାଡ଼ ମାନ କିନି ପୁରା ପକାଇ ଦେଇଛନ୍, ସବୁ ନାଇଁ ଦିଆଁ ବୋଲେ ବୁଢ଼ା ଆକୁ ପୁରା ଯେନ୍ତା କଅଁଲି କଅଁଲିଟା ଦେଇଛନ୍। ଆଉ ଇଟା ଏଡ଼ଗି ଏଡ଼ଗି ନାଡ଼ ମାନ ପୁରା ଇଟା ଦେଇଛନ୍ ରେ ବୁଆ, ଇଟା ପୁରା ବୁଢ଼ା ଆକୁ ପୁରା। ବୋଇଲେ ହେଟା ଅଧା ପକାଇ ଦେଇଛେ, ଆଉ ଯେନ୍ ଯେନ୍ଟା କଅଁଲି କଅଁଲିଟା ବାଛି ବାଛି ଇଟା ପକାଇଛେଁ ଏଥିରେ। ଭଲ୍ ଲାଗ୍ସି ଯେ ନାଡ଼ ବି ଯେ କଅଁଲିଟା ଭଲ୍ ଲାଗ୍ସି, ଆଉ ପୁରା ବୁଢ଼ାଟା ଦେଲେ ତ ସେଟା ତ ଇଏ ଲାଗ୍ବା। ଥିରରେ ରାନ୍ଧଲେ କିନି ବଢ଼ିଆ ଲାଗ୍ସି ଏ ମାଖନ ଶାଗଟା। ତ ଥିର ମୁଇଁ ପକାଇ ଦେଇଥିଲି ନ, ଆଉ ଭାତ ତ ଆଜି ଯେନ୍ତି ପଖାଲ କରିଦେଇଛେଁ କିନି, ସେଥିରୁ ଟିକେ ଗାଲିକିରି ଇଟା ମାନେ ଇଏ କରିଛେଁ। ନାହେଲେ ତ ଥିରରେ ଯଦି ଯେନ୍ ଗାଲା ଥିରରେ କରବ ବୋଇଲେ କିନି ପୁରା ବଢ଼ିଆ ହେସି, ପୁରା ଲୁଥିଆ ହେଇକିରି କିନି ବଢ଼ିଆ ହେସି। କାଁ କରବ, ମୁଇଁ ତ ପକାଇ ଦେଇଛେଁ, ନୁନ ପକାଇ ଦେଇଛେଁ। କଡିର ବାସ୍ନାଟା ପୁରା ଆଉଛେ ଯେ ବଢ଼ିଆ ଲାଗୁଛେ ପୁରା। ଫାଇନାଲି ସାଙ୍ଗମାନେ, ମୋର୍ ରନ୍ଧାବଢ଼ା ସରିଗଲା। ଆଉ ଇଟା ଲେମ୍ବୁ ଟିକେ ଚିପି ଦେଇଛେଁ, ଛେନା ଛିଡ଼ାବି ବୋଇଲେ, କାହିଁ ଲାଗି ନା ଗାଁକେ ଯାଇଥିଲୁ, ବହୁତ କ୍ଷୀର ରହିଯାଇଥିଲା ତ ବୋଇଲେ କିନି ଇଟା 2 ଲିଟର କ୍ଷୀର, ଇଟା 2 ଲିଟର କ୍ଷୀର, ଆଉ ଇଟା 1 ଲିଟର ଇଆଡ଼େ ବସେଇ ଦେଇଛେଁ। ଇଟା ଆଝିରଟା ହେଟା ସିଝେଇ ଦେଇଛେଁ। ଆଉ ଏଇଟା ଯେନ୍ ଯାଇଥିନୁ ଗାଁକେ ବୋଇଲେ ସେ ଆଘରଟା ଏଇଟା ସେ ଆମର ଆଣ୍ଟି ରଖିଦେଇଥିଲେ ତଲେ। ତ ବୋଇଲେ କିନି ରଖିଦେସନ୍, ଆମେ ଯଦି ଗାଁକେ ଯିମୁ କିନି ବୋଇଲେ କ୍ଷୀରବାଲା, ଯଦି ଆମେ କ୍ଷୀରବାଲାକେ କଲ୍ କରିଦେସୁଁ ବି, 2 ଦିନ 4 ଦିନ ରହିବାର ଯଦି ଥିବା କିନି ମନା କରିଦେସୁଁ, ତ ଇଥର କଲ୍ ନାଇଁ କରିନ ବୋଇଲେ ସେ ଆନି ଦେଇଥିଲା ବୋଇଲେ କିନି, ଇଟା ଆଣ୍ଟି ହୁରି ରଖିଦେଇଥିଲେ ବୋଇଲେ ଇଟା ଆସଲି ଆର୍ ମତେ ଦେଲେ ଯେନ୍ତା। ଇଟା ହେତ୍କିଟେ କ୍ଷୀର କାଁ କରବେ ବୋଇଲେ ହେଥିନୁ ଛେନା ଟିକେ ଛିଡ଼େଇଦେବେ ବୋଲି ଇଟା ବସେଇ ଦେଇଛେ। ଆଉ ହେଟା କ୍ଷୀର ସିଝେଇ ଦେଇଛେ। ଆମ ଆୟାନ ତ ନୁହେଁ ଉଠେ ତାଲି, କେତେବେଲେ ଉଠବା ଯେ କେ ଜାନେ। ତ ଦେଖୁନ୍, ମୋର୍ ଛେନା ଛିଡ଼ି ଗଲାନ। ଆୟାନ ବାପା ବି ଆସ୍ଲେନ, ଭାତ୍ ଭାତ୍ କରିଦେଇଦେବି। ଆଉ ଯେନ୍ କପଡ଼ା ମୋର୍ ସମ୍ବଲପୁରୀର ଯେନ୍ ଶାଢ଼ୀଟା ନାଇଁ ପିନ୍ଧିଥିଲି ଯେ, ସେଟା ଯାଉଛେଁ ଟିକେ ରିଭାଇଲ୍ ଦେଇକିରି ସୁଖାବି। କାଲି କାଚିକିରି ସୁଖାଇ ଦେଇଛେଁ, ଆଜି ଖାଲି ରିଭାଇଲ୍ଟା ଦେଇକିରି ଇଏ କରବି। ତ ରିଭାଇଲ୍ ଟିକେ ଦେବି ଯାଉଛେଁ କପଡ଼ାରେ ବି। ଏ ଯାକ ଅଲଗେଇ ଦେବି ଛେନାକୁ ଆଉ ଯିବି। ତ ଦେଖୁନ୍, ଏଟା କାଲି କାଚିକିରି କିନି ଏଟା ଚଉତିକିରି ରଖିଦେଇଥିଲି, କାଚି ଦେଇଥିଲି ଆର୍ ଶୁଖେଇ ଦେଇଥିଲି। ତ ଇଛେଙ୍କା ଦୁହିଁ ଶାଢ଼ୀରେ ଦେବି ରିଭାଇଲ୍। ଅଛେ କି ନାଇଁ ହୋ? ନାଇଁ ନ କାଇଁ ସେ ତ ଗୁଟେ ଥିରେ ହେବା କାଇଁ ସେ, ଖୋଲ ତ। ଏତ୍କି ପାନିଟା ନେଇଯାଇଛେଁ, ଗୁଟେ ଗୁଟେ କରି ଦେବି। ପକ ତ, ଏଥିରେ କେତେ ବାହାରିଛେ ଯେ ଦେଖମା। ରୁକ, ରୁକ ହୋ। ନାଇଁ ନ କାଁ ହୋ? ଆଚ୍ଛା, ଆଚ୍ଛା, ହେବା। ଦିଅ। ଦୁଇ ଶାଢ଼ୀରେ ହେଇଯିବା ଯେ, ଯାହା ଅଛି ଦୁଇ ଶାଢ଼ୀରେ ହେଇଯିବା। ରୁହ, ହେତ୍କି ଦେଇଥ, ହେତ୍କି ଦେଇଥ, ଗୁଟେ ଶାଢ଼ୀ ପରେ ହେଟା ପଛେ ସାରେ ଶାଢ଼ୀରେ ଧୋଇ। ଇଜି ୱାଶ୍ କେତେ କରବ? ହଁ କି ନାଇଁ? 250 ଟଙ୍କା ଲେଖା। ସେ ପାଟଟା ନେବ, ୱାଶ୍ ଟିକେ କରେଇଦେବ। ଇ ପାଟଟା ନାଇଁ ଦିଆ ବଇଲି, କେତେ ଇଜି ୱାଶ୍ କରବ ରେ ବୁଆ, 250-250। ଶୁଖା ଅଛେ ତାହେଲେ ଭିତରେ, ହଁ। ଶୁଖା ରହିଯାଉଛେ ଭିତରେ। ତ ଦେଖୁନ୍ ସାଙ୍ଗମାନେ, ପୁରା ଛାଡ଼ ଛାଡ଼ କରି ଏଇଟା ଦୁହିଟା ପୁରା ଶୁଖେଇ ଦେଇଛେଁ। ଆର୍ ପୁରା ଛାଡ଼ ଛାଡ଼ କରି ଶୁଖାଲେ କିନି ଆର୍ ଆଇରନ୍ ବି ମରା ନାଇଁ ପଡ଼େ। ଦେଖୁନ୍, ଏଟା ଦୁହିଟା, ଦୁହି ଲୁଗା ଦେଇ ଦେଇଛେଁ, ଆଉ ଏଟା ବ୍ଲାଉଜ୍ ବି ଦୁହିଟା ଦେଇ ଦେଇଛେଁ। ଶୁଖି ସାରଲେ ଦେଖାବି। ମୁଇଁ ଏନ୍ତେ ହିଁ ଆସି ଖାଲି ଇ ପାଟଟା ୱାଶ୍ କରାବାର୍ ଲାଗି ଦେବି ବୋଲତେ ମୁଇଁ ଭାବଲି ଗୁଟେ ପାଟ ତ ଯେନ୍ ପିନ୍ଧିନା ସେଟା ୱାଶ୍ ନୁହେଁ କରା ତାଲି, ସେଟା ଅଛେ ତାଲି। ତ ଇଟା କାଚସି ତ ଇଜିରେ ବଇଲି, ହେଥିଗୁନୁ କାଚଲି, ନାହେଲେ ଇ ପାଟ ବି ୱାଶ୍ କରାବାର୍ କଥା। ଇଜି ୱାଶ୍ କଲେ ବି ଚଲବା ବୋଲୁଥିଲେ ଦୁକାନ ବାଲେ, ତ ବଇଲେ ହେଥିଗୁନୁ ଇଜିରେ ଇଟା କାଚିକିରି କିନି ଇଟା ରିଭାଇଲ୍ ଦେଇକିରି ଇଟା ଶୁଖେଇ ଦେଇଛେଁ। ତ ଦେଖୁନ୍ କେନ୍ତା ହଉଛେ ଯେ, ଫାର୍ଷ୍ଟ ଟାଇମ୍ ତ ଟ୍ରାଏ କରିଛେଁ ହେଟା ପାଟଟା। ଆର୍ ସେ ମୋର୍ ବିହା ପାଟ ଯେ ନୁହେଁ କାଚା ତାଲି। ଆୟାନ ବାପାକୁ ଭାତ ଦେଇ ଦେଇଛେଁ ଖାଇବାର୍ ଲାଗି। ତାପରେ କ୍ଷୀର ବି ସେ ତ ଇଟା ଦେଖ, ଛେନା ଇଟା ଲଡୁ ଇଟା ବନାବି। ରସଗୁଲା ବନାବି, ଛେନା ରସଗୁଲା ଆଜି ବନାବି। ଆୟାନ ବାପା, ସାରୁ ତୁନ କେନ୍ତା ଲାଗୁଛେ, ହଁ? ଜବରଦସ୍ତି କହୁଛନ୍, ମୁଇଁ କେଭେ ନି ଖାଏଁ। ସାରୁ ଭଲ୍ ଲାଗ୍ସି, ମତେ ତ ଭଲ୍ ଲାଗ୍ସି, ବାକି ଆୟାନ ବାପା ନାଇଁ ଖାନ୍, ଦେଇ ଦେଇଛେ ଟିକେ ଖ ବୋଲି। ବାକି କେନ୍ତା ଲାଗୁଛେ? ଭଲ୍ ଲାଗୁଛେ କି ନାଇଁ ଲାଗ୍ବା କହ? ଭଲ୍ ଲାଗୁଛେ କି ନାଇଁ ଲାଗ୍ବା କହ? ଭଲ୍ ଲାଗୁଛେ। ଇଟା ହଉଛେ ସାରୁ, ଝୁଲ, ମାଖନ ଶାଗ, ଆଉ ଇଟା ହଉଛେ ଆମର କାଣା କି ଭାଜି ଶାଗ ନା ଗା? ଭାଜି ଶାଗ ଆଉ ପଖାଲ ଭାତ। ଦହି ତ ନାଇଁ ଖାନ୍, ଦହି ଖାଇବ କେନ୍ତେ ବି ପଖାଲ ଭାତରେ? ଦହି ନାଇଁ ଖାନ୍ ସେ ମହାରାଜ। ଆଉ ଆମେ ଯେ ଆୟାନ ଉଠିଲେ ଯାଇକିରି ଖାଏବି, ସେ ଉଠୁ। ଭୋକ କଲାନ କେତେବେଲକୁ ଉଠବା, ଉଠାଲେ କେଁ କାଁ କରବା, ତାର ସୁଖୁ ସେ ଉଠୁ। କପଡ଼ା ଲତା ସବୁ ଶୁଖଲାନ। ତ ଦେଖୁନ୍ ସାଙ୍ଗମାନେ, ଇଟା ଯେନ୍ ସେ ଛେନା ନାଇଁ ଛିଡ଼େଇଥିଲି, ଏଇଛିଙ୍କା ଇଟା ପୁରା ଚୁଟକା ଦେଇ ସାଇଲିନ, ଇଟା ଚିଟକି ସାଇଲିନ, ସୁଜି ଟିକେ ଦେଇ ଦେଇଛେଁ 2 ଚାମଚ ଯାକ। ଆଉ ଇଟା ଦେଖୁନ୍, ଇଟା ପୁରା ସ୍ମୁଥ୍ ପେଷ୍ଟ ପୁରା ବନେଇଦେଲିନ। ଦେଖ, ଥାଲିରେ ବି ପୁରା ନାଇଁ ଲାଗବାକ। ବାବୁ, ଆ ଇଆଡ଼େ, ଆଖି ବାସଲା ଆଇଲାନ, ଘିନି ଯିମା, ଆଖି ବାଲା ଆସଲାନ। ଏ ଆୟାନ, ଆଖି ବାଲା ଆଇଲାନ ରେ ପୁଅ। ଢୋ ଫୁଟବା। ଇଛେଙ୍କା ଇଟା ରୋଲ ବନେଇଦେବି, ଛୋଟ ଛୋଟ ଗୋଲ ବନେଇଦେବି ଇଟା ସବୁ। ଗୁଟେ ହାତେ ମୋବାଇଲ ଧରିଛେଁ କେନି ବେଲେ ନାଇଁ ହେବାକ ଦୁଇ ହାତରେ, ତ ମୁଇଁ ଏଥିରେ ବନେଇକି ହିଁ ଦେଖେଇ ଦଉଛେଁ। ନାଇଁ କର, ପଡ଼ିଯିବା, ଦେ ଏଥିରେ ଦେ, ଦେ। ଏଇଟା ଆମର ଆୟାନ ଖାଇବା ନା ପୁଅ? ତ ଦେଖୁନ୍ ସାଙ୍ଗମାନେ, ଏଇଟା ମୁଇଁ ଗୁଲ ଗୁଲ କରିଦେଇଛେଁ। ଇଛେନ୍କା ଯାଉଁ ଚିନି ଶିରା ବନେଇକି ଛାଡ଼ମା। ଟିକେ ବଡ଼ ବଡ଼ ଗୁଟି ମୁଇଁ ବନେଇ ଦେଇଛେଁ। ତ ଦେଖୁନ୍ ସାଙ୍ଗମାନେ, ଇଛେନ୍ ନଡ଼ିଆ ଲଡୁ ବନାବି ନାଇଁ ବୋଲୁଥିଲି, ଫିର୍ ଯେନ୍ ରଖିଥିଲି ପୁରା ଯେନ୍ ଧୁଇ ଧୁଆ କରି ସେ ଯେନ୍ ଉପର ତାର ଚୋପା ଚୋପି ଅଲଗେଇକିରି, ଇଛେନ୍ ହେଟା ଦେଖୁନ୍ ଲଡୁ ମୁଇଁ ବନେଇ ଦଉଛେ। ଏଇଟା ଗ୍ରାଇଣ୍ଡିଙ୍ଗ ପୁରା କରିଦେଲି ପୁରା ଚୁନ୍ କିରି ନଡ଼ିଆକ। ଆର୍ ଏଇଟା ହେନ୍ତା କାଣା କି ଲଡୁ ବନେଇ ଦଉଛେ। ମୋର୍ ପୁଅ ଯେ ମୋର୍ ପାଖେ ପୁରା ବସିଛେ ଆର୍ ସେ ଘାଣ୍ଟୁଛେ। ଗରମ ଅଛେ କି ନାଇଁ, ଟିକେ ପୁରା ତତି ଯାଉଛେ ପୁରା। ବାକି ଉପରର ଚୋପା ଯେନ୍ ନାଇନ, ଦେଖ କେତେ ପୁରା ସୁନ୍ଦର ଦିଶୁଛେ ପୁରା ଲଡୁ। ଆଉ କେତେ ପୁରା ହେଇଯିବା, 15-20ଟା ଯାକ ଲଡୁ ଏମିତି ପାଖାପାଖି ମୋର୍ ହେଇଯିବା। ଆଉ ଛେନା ଯେନ୍ ବନେଇଥିଲି ନାଇଁ, ସେଟା ଯେ ଚିନି ଶିରାରେ ପକାଇଛେଁ, ସେଟା ହଉଛେ। ତ ଏଇଟା ମୋର୍ ପୁଅ ମୋର୍ ପାଖେ ବସିକିରି ଘାଣ୍ଟା ଘୁଣ୍ଟି କରୁଛେ ସେ ପୁରା। ଦେଖ। ନାଇଁ କର ପୁଅ, ଏଟା ଶୀତଲ ହଉ, ଶୀତଲ ହଉ, ଏଇଟା ଟାନ୍ ହେବା, ଶୀତଲ ହଉ। ତ ଦେଖୁନ୍ ସାଙ୍ଗମାନେ, ଏଇଟା ସବୁ କରି ସାରିଲିନ। ଆମର ଆୟାନ, ଖାଇବୁ ପୁଅ? ଖାଇବୁ? ଧର ତ ଗୁଟେ ଖା, ଧର। ଧର ଗୁଟେ ଖା, ଲଡୁ ରେ ଲଡୁ। ହଁ, ଖା ତ, କେନ୍ତା ଲାଗୁଛେ କହିବୁ ମତେ, ଖା। ଭଲ୍ ଲାଗୁଛେ? ଆଁ? ଆଁ? ଖାଇ, ଖାଇ, ଖା ଗୁଟେ, କେନ୍ତା ଲାଗୁଛେ ଯେ, ଖା। ଭଲ୍ ଲାଗୁଛେ କି ନାଇଁ? ଖା। କେନ୍ତା ଲାଗୁଛେ? ଆଁ? ଭଲ୍ ଲାଗୁଛେ ପୁଅ? ଭଲ୍ ଲାଗଲା? ତ ସାଙ୍ଗମାନଙ୍କୁ କହିଦେ ବାଏ ବାଏ। ବାଏ ବାଏ, ଚୁମାଟେ ଦେଇଦେ। ତ ଏଇଟା ଯଦି ସାଙ୍ଗମାନେ ଗୋଟେ ଡବା ଅଛି, ସେ ଡବାରେ ରଖିଦେବି। ଆଉ ଏଇ ନଡ଼ିଆ କୋରା ଏଇ ଭିଡ଼ିଓଟା, ଏଇ ଯେନ୍ ଲଡୁଟା କି ନଡ଼ିଆ କୋରା ବୋଲଛେ, ଏଇ ଲଡୁଟା କି ସେ ମୋର୍ ଆର ଚ୍ୟାନେଲ୍ରେ ବି ପକାବି, ତ ପ୍ଲିଜ୍ ସେଥିର୍କେ ଯାଇକିରି ବି ଦେଖିବେ। ତ ଆଜିର ଭିଡ଼ିଓଟା ଇନେ ଏଣ୍ଡ କରୁଛେଁ। ଭଲ୍ ଲାଗିଥିଲେ ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ। ତ ରହୁଛେ ସାଙ୍ଗମାନେ, ବାଏ ବାଏ। ଏଇଟା କାହିଁ ରଖିଲୁ? ଏଇଟା ଅଇଁଠାଟା ତୋର, ହାଡ଼େ ନେ। ବାଏ ବାଏ କରିଦେ। ବାଏ ବାଏ ଆର ପିଆ କରିଦେ। ଗୁଡ୍ ନାଇଟ୍ ବୋଲ ଦେ। Good night.